ଜୁହାର ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛ ସଭେ? ବିନ୍ଦାସ, ଖୁଶ ମିଜାଜ, ଦିଲ ସେ ଭୋନ୍ଦୁ, ଦିମାଗ ସେ ସ୍ମାର୍ଟ। ଇଟା କାଲି ଉପର ବେଲି ଆଜ୍ଞା ଆସି ସାରଲେ ଡ୍ୟୁଟିରୁ, ଗାଧୁଆ ପାଧୁଆ ସାରିକିରି ସେ ଖାଇ ପିଇ ସାରଲେ। ଆଉ ଇଟା ଆମେ ବାହାରି ପଲୁନ, ସାନ ଝିଅ ବି ଆସିଯାଇଥିଲାନ କଲେଜରୁ, ଆଉ ଦୁଇ ଭଉଣୀ ଘରେ ରହିଲେ। ଆଉ ମୁଇଁ ଇଟା ବାହାରି ପଲିନ, କେନ୍‌କେ ଯାଉଛେ ନା, ଆପଣମାନେ କଣ୍ଟିନ୍ୟୁ ଭିଡ଼ିଓରେ ଜୁଡ଼ି ରହିଥାଉନ୍, କେହି ବି ସ୍କିପ୍ ନା କରୁନ୍। ବହୁତ ଇଣ୍ଟରେଷ୍ଟିଂ, ବହୁତ ସୁନ୍ଦର ଭିଡ଼ିଓଟି ଆପଣମାନଙ୍କୁ ଆଜି ଦେବାର୍‌କେ ଚାହୁଁଛେ। ତ ଯାଉଁ ଯିମା। ଫାଇନାଲି ଆମେ ପହଞ୍ଚି ଆସ୍‌ଲୁ ଖେଦାପାଲି ଗଭର୍ନମେଣ୍ଟ ହସ୍ପିଟାଲ। ଫାର୍ଷ୍ଟ ଟାଇମ୍ ମୁଇଁ ଆସିଛେଁ, ଆପଣମାନଙ୍କର ସାଙ୍ଗେ ମୁଇଁ ବି ଇଟା ଏନ୍ଜୟ କରମି ଭିଡ଼ିଓରେ। ଦେଖୁନ୍, ଖେଦାପାଲି ଗଭର୍ନମେଣ୍ଟ ହସ୍ପିଟାଲ ବହୁତ ସାରା ଲୋକ୍ ଦେଖିଥିବ, ବହୁତ ସାରା ଲୋକ୍ ନା ଦେଖିଥିବ। ହେନ୍ତା ନୁହେଁ, ଏଇଟା ବୁଲବାର ଜାଗା ଏକା, ଏଇଟା ତ ହସ୍ପିଟାଲ ହେ। କାହାର କେସ୍ ପଡ଼ଲେ ଯାଇକିରି ଆମେ ଯାଏସୁଁ ସେନ୍‌କେ। ବହୁତ ସାରା ନୂଆ ନୂଆ ଜିନିଷ ଲେକିନ୍ ତିଆରି ହଉଛେ। ଇନୁ ତିଆରି ହଉଛେ ଆମର କ୍ୟାନ୍ସର ହସ୍ପିଟାଲ। କ୍ୟାନ୍ସର ହସ୍ପିଟାଲ ଯେତେବେଲେ ହେଇଯିବା, ଭାବି ଦେଖୁନ୍ କେତେ ଉନ୍ନତି ହେବା ଆମର ପଶ୍ଚିମ ଓଡ଼ିଶାର ବି। ଦେଖୁନ୍, ଷ୍ଟଲ୍ ମାନେ ଲାଗିଛେ, ଦୁକାନ ମାନେ ବି ନୁହେଁ ହୁଏ, ଯେହେତୁ ନୂଆ ନୂଆ ସବୁ ତିଆରି ହଉଛେ, ବହୁତ ସାରା ଜିନିଷ ତିଆରି ହଉଛେ, ବହୁତ ସୁନ୍ଦର ଦିଶୁଛେ ହସ୍ପିଟାଲଟା ଲେକିନ୍ ଦୁରିଆରୁ। ତ ଯାଉଁ ଯିମା ପାସ୍‌କେ, ଆର୍ କାହାକେ ଦେଖି ଆଇଛୁଁ, ଆପଣମାନେ ବି ଦେଖିବେ, ମୁଇଁ ବି ଦେଖିମି। ତ ଭିଡ଼ିଓରେ କଣ୍ଟିନ୍ୟୁ ଜୁଡ଼ି ରହିଥାଉନ୍ ଆପଣମାନେ। ସଭେ ନାକ୍ ଡିଆଁସୁଁ ଗଭର୍ନମେଣ୍ଟ ହସ୍ପିଟାଲ ପୁରା ହେଇଥିସି ବୋଲି। ତ ଯାଉଁ ଦେଖମା ଖେଦାପାଲି ଗଭର୍ନମେଣ୍ଟ ହସ୍ପିଟାଲ କେନ୍ତା ହେଇଥିସି ଯେ। ତ ଆମେ ଏଇଟା ଲିଫ୍ଟରେ ଉପରକେ ଯିମୁ, ଯେହେତୁ ସେମାନେ ଥାର୍ଡ ଫ୍ଲୋରରେ ଅଛନ୍। ତ ମୁଇଁ ଦେଖେଇ ଦଉଛେ ଖେଦାପାଲି ଗଭର୍ନମେଣ୍ଟ ହସ୍ପିଟାଲ, ଆପଣମାନେ ଦେଖିପାରୁଥିବେ ଏଇଟା ତଲର ଫ୍ଲୋରରେ କେତେ ସାଫ ସଫାଇ ଅଛେ, ବହୁତ ସୁନ୍ଦର ହେଇଛେ, ନିଟ୍ ଆଣ୍ଡ କ୍ଲିନ୍ ଅଛେ, ବିରାଟ ହସ୍ପିଟାଲଟେ ତିଆରି ହେଇଛେ। ମତେ ତ ଦେଖିକିରି ବହୁତ ବଢ଼ିଆ ଲାଗଲା, ବୁର୍ଲାନୁ ବେଟର ଲାଗଲା ମତେ ଖେଦାପାଲି ଗଭର୍ନମେଣ୍ଟ ହସ୍ପିଟାଲ। ତାଙ୍କର୍ କେବିନ୍ ପାସ୍‌କେ ଆମେ ପହଞ୍ଚି ଆସିଲେନ, ଆଉ ଇଟା ହଉଛନ୍ ସୁଶାନ୍ତ ଭାଇ। ତ ଦେଖ ଆମର୍ ବେବି ଡଲ୍‌କେ, ମା ଠାରୁ କ୍ଷୀର ଖାଉଥିଲା ସେ, ଆଉ କେତେ ସୁନ୍ଦର ଗୁଲଗୁଲିଆ ହେଇଛେ। ମୁଇଁ ନା ଦେଖିକି ରହି ନା ପାରି। ଇଟା ମୋର୍ ସାଙ୍ଗ ଆନ୍, ଇଟା ତାଙ୍କର୍ ହଜବେଣ୍ଡ ଆନ୍। ତ ମୁଇଁ ଧରିଛେଁ ନୂଆ, ସେ ମୋର୍ ସାଙ୍ଗେ କେତେ ଗେଲ ହଉଛେ, କେତେ ଆକ୍ଟିଭ ହଉଛେ, ଆପଣମାନେ ଦେଖିପାରୁଥିବେ। ପୁରା ହେଲ୍ଦି ବେବିଟେ ହେଇଛେ ଆଉ ବହୁତ କ୍ୟୁଟ୍ ହେଇଛେ। ତାର୍ ଚୁଟି ତ ଦେଖିପାରୁଥିବେ ଆପଣମାନେ, କେତେ ଚୁଟି ଅଛେ। ବହୁତ ମୁନଗା ଶାଗ ଖାଇଛନ୍ ମୋର୍ ସାଙ୍ଗ, ତ ହେଥିଲାଗି କେତେ ଚୁଟି ହେଇଛେ କହୁଛନ୍ ସେ। ଆଉ ମୁଇଁ ତାହାକେ ଧରିକିରି ନା ଖାଲି ଚିଟକୁଥାନ, ଆଉ ଏତେ ମତେ ଭଲ୍ ଲାଗୁଥା, ତାହାକେ ଛାଡ଼ବାର୍ ନାଇଁ ମନ୍ ନାଇଁ। ଆଉ ଯେ ଘଣ୍ଟେ ଯେନ୍ ଅଟକିଲି, ଖାଲି ଏନ୍ତା ଧରିଥାନ ତାହାକେ। କେତେ ଗୁଲଗୁଲିଆ ମୁହଁଟେ ହେଇଛେ ତାର୍, କେତେ ସୁନ୍ଦର ହେଇଛେ। ତାର୍ ସାଙ୍ଗେ ମୁଇଁ କେତେ ଗେଲ ଲାଡ଼ ହଉଛେ, ଯେନ୍ତା କି ସେ ମୋର୍ କଥା ବୁଝି ପାରବା। ଗଲା ବେଲୁ ସେ ତାହାକେ ଧରଲି ଯେ ମୁଇଁ ଆଉ ବିଲକୁଲ ଛାଡ଼ଲି ହିଁ ନାଇଁ। ଆଉ ମତେ ତାହାକେ ଛାଡ଼ବାର୍ ଲାଗି ବି ମନ୍ ନାଇଁ ଲାଗୁଥାଏ। ପୁରା ଗୁଦଲୁ ଗାଦଲୁ ହେଇଥାଏ, ପୁରା ସ୍ପଞ୍ଜ ଭଳିଆ ନରମ ବି ହେଇଥାଏ। ଆଉ ମୁହଁକେ ଦେଖୁଥାଏ ପୁରା, ଦେଖିପାରୁଥିବେ ଆପଣମାନେ ତାର୍ ଗାଲ୍ ମାନେ କେନ୍ତା ଗୁଲୁ ଗୁଲୁ ଗାଲ୍ ଦେଖ, ଏକଦମ କ୍ୟୁଟ୍। ତାର୍ ମା ବି ବହୁତ କ୍ୟୁଟ୍ ଅଛନ୍, ତାର୍ ବାପା ବି କ୍ୟୁଟ୍, ତାଙ୍କର ପହେଲା ବେବି ବି ବହୁତ କ୍ୟୁଟ୍ ଅଛେ, ସେ ବି ବହୁତ ସୁନ୍ଦର। ଇଏ ଦେଖ, ପୁରା ଚେହେରାକେ ଦେଖୁଛେ ଆଉ ପୁରା ହୁଁ ହୁଁ କରୁଥାଏ, ପୁରା ଏକଦମ ଯେନ୍ତା କି 4-6 ମାସର ଛୁଆ କହେବ ହେନ୍ତା ହିଁ ହଉଥାଏ। ବହୁତ ଆକ୍ଟିଭ ଅଛେ, ବହୁତ ବ୍ରେଭ୍ ବି ଅଛେ ସେ। ଡକ୍ଟର ବି କହିଲେ ବହୁତ ବ୍ରିଲିଏଣ୍ଟ ଛୁଆଟେ ହେଇଛେ ବୋଲିକିରି। ଆଉ ସୁସ୍ଥ ସବଳ ଶିଶୁ ହେଲା ନା ଏନ୍ତା ହେସି, ସୁନ୍ଦର ସୁନ୍ଦର ଜିନିଷ, ଭଲ୍ ଭଲ୍ ଜିନିଷ ଯଦି ଖାଏମା ବେଲେ ଏନ୍ତା ସୁସ୍ଥ ସବଳ ଶିଶୁଟେ ନିଶ୍ଚୟ ହେବା। ମୁଇଁ ତାହାକେ ଛାଡ଼ବାର୍ ନାଇଁ ଆଉ ସୁଟିଂ କରି ଚାଲିଛେଁ। ଆପଣମାନେ ପୁରା ମୋଷ୍ଟ ଏନ୍ଜୟ କରୁନ୍ ଆଜିକା ଗୁଟେ କ୍ୟୁଟ୍ କ୍ୟୁଟ୍ ଗୁଲଗୁଲିଆ ବେବିକେ। ଦେଖ ବେବି ତାର୍ ମାର୍ ପାଖେ କେନ୍ତା ଶୁଇଛେ, ବିଲକୁଲ କାନ୍ଦେ ନାଇଁ। ଏଇଟା ମାଉସୀ ଆନ୍, ମୋର୍ ସୁନ୍ଦରୀ ମାଉସୀ, ବହୁତ ସ୍ନେହ ମମତା କରସନ୍। ଆଉ ମୋର୍ ମା'କେ କେତେ ସାରା କାଲି ମିସ୍ କରୁଥିଲେ, ଖାସ୍ କରି ତାର୍ କଢ଼େଇ ପିଠାକେ ବହୁତ ମାନେ କରୁଥିଲେ ସେ, ଆଉ ଭୁଲି ନା ହୁଏ ତାକର୍ କଢ଼େଇ ପିଠା ବୋଲୁଥିଲେ। ବେବି କେନ୍ତା ଶୁଇଛେ ଦେଖ, କେତେ ସୁନ୍ଦର ଦିଶୁଛେ ନା, ଦେଖିଲା ପୁରା ମନ୍ ପୁରା ଭରି ଯାଉଛେ। ଆଉ କନ୍ଦା ବୋବା କିଛି ନାଇଁ, ସେ ଖାଇ ଦଉଛେ ଖାଲି ତାର୍ ମା'ର କ୍ଷୀର ଆଉ ଶୁଛେ। ତ ତାର୍ ମୁଇଁ ଟିକେ ଫଟୋ ସୁଟ୍ କଲି, ଆପଣମାନେ ଏନ୍ଜୟ କରବେ ମୋଷ୍ଟ। ଆର୍ ଆଜିକା ବହୁତ ସାରା ଭଲ ପାଇବାଟା ସମସ୍ତେ ଦେବ। କେତେ ସୁନ୍ଦର ସେ ଫଟୋ ସୁଟ୍ କରୁଛେ ଦେଖ, ତାକେ ଶୁଏଇ ଦେଇଛେ, ସେ ହଲଚଲ କିଛି ନାଇଁ, ପୁରା ପୋଜ୍ ବାଇ ପୋଜ୍ ଦଉଛେ। ଆଉ ମୁଇଁ ସୁଟିଂ କରି ଚାଲିଛେ ତାହାକେ। ଆଉ କନ୍ଦା କୁନ୍ଦି କିଛି ନାଇଁ, ଖାଲି ଖାଇଲା ଟାଇମ୍‌ରେ ଟିକେ କାନ୍ଦୁଛେ ସେ। ତ ଡକ୍ଟର ପଲେଇ ଆସିଥିଲେ ନ, ଆମର୍ ଯିବାର ଟାଇମ୍ ହେଇଯାଇଥିଲା ନ, ବେବିକେ ଛାଡ଼ିକି ତ ଆସବାର୍ ଲାଗି ମନ୍ ନାଇଁ ଲାଗୁଥାଇ। କାଁ କର୍ମା, ଆଉ ଆସବାର୍‌କେ ହିଁ ପଡ଼ବା। ଫିର୍ ଝିଅମାନେ ଇଆଡ଼େ ଘରେ ଏକଲା ଥିଲେ। ତ ଏଇଟା ଫେର୍ ମୁଇଁ ସୁଟିଂ କରିଦଉଛେ ସବୁଆଡ଼େ, ବହୁତ କ୍ଲିନ୍ ଅଛେ ହସ୍ପିଟାଲଟା। ତ ଆମେ ଏଇଟା ଫେର୍ ତଲକେ ଉତରି ଆଉଛୁଁ ସେଇ ଭାଇ ସାଙ୍ଗେ। ଆଉ ଏଇଟା 2 ନମ୍ବର ଭାଇ ଆନ୍ ତାକର୍, ଦୁଇଟା ଭାଇରୁ ଗୋଟେ ଭଉଣୀ ଆନ୍ ମୋର୍ ସାଙ୍ଗଟା ତାର୍ ମାନେ। ତ ବଡ଼ ଦାଦା ସେନକେ ନା ଆସିଥାଏ, ଏଟା ସାନ ଦାଦା ଆସିଥିଲେ। ତ ସେ ବି ବହୁତ ଦିନୁ ମତେ ଦେଖିଲେ, ବହୁତ ଖୁସି ହେଲୁ। ତାଙ୍କର ଘରେ ଆମେ ବହୁତ ରହିଛେ। ତ ଫାଇନାଲି ଆମେ ପହଞ୍ଚି ଗଲୁ ତଲକେ। ଆପଣମାନଙ୍କୁ ବି ମୁଇଁ ହସ୍ପିଟାଲଟା ଦେଖୁଛେ, କେତେ ନିଟ୍ ଆଣ୍ଡ କ୍ଲିନ୍ ଅଛେ ଦେଖୁନ୍। ବିରାଟ ଏରିଆରେ ହସ୍ପିଟାଲଟା ଅଛି, ଆପଣମାନଙ୍କୁ ଦେଖା ଯାଉଥିବା। ଗଭର୍ନମେଣ୍ଟକେ ଆମେ ଧନ୍ୟବାଦ ଦେମା, ଆମର ବରଗଡ଼ ଡିଷ୍ଟ୍ରିକ୍ଟରେ ଏତେ ସୁନ୍ଦର, ଏତେ ବଡ଼ ହସ୍ପିଟାଲଟେ ହେଇଥିବାରୁ। ଏଟା କୋଭିଡ ହସ୍ପିଟାଲଟା, ଆପଣମାନଙ୍କୁ କହିଲି ନ ମୁଇଁ। ତ ଏନୁ ବାହାରି ଗଲୁ ଆମେ। ତ ଦେଖୁନ୍, ଏଟା ବରଗଡ଼କେ ଆମେ ପହଞ୍ଚି ଯାଇଥିଲୁ ନ, ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ। ଆଜ୍ଞା କାଏଁ କାମ ଲାଗି ସେ ଦୁକାନକେ ଯାଇଥିଲେ, ତ ମୁଇଁ ରାସ୍ତା ଉପରେ ଠିଆ ହେଇଥିଲି, କିନ୍ତୁ ଏତେ ଡଷ୍ଟ ଖାଉଥିଲି ଯେ କହେବାର୍ କେ ନାଇଁନ। ତ ଆମେ ଏଇଟା ଝିଅର ବି କିଛି ଫ୍ରୁଟ୍ସ ସରି ଯାଇଥିଲା, ଯେନ୍ଟା କି ତାର ଆପଲ୍ ସରି ଯାଇଥିଲା, କଦଲୀ ସରି ଯାଇଥିଲା, ସବୁ ଫ୍ରୁଟ୍ସ ସରି ଯାଇଥିଲା। ତ ଫ୍ରୁଟ୍ସ ଟିକେ ନେବାର୍ ଲାଗି ଫିର୍ ଫ୍ରୁଟ୍ସ ଦୁକାନ ଅଟକିବାର୍ ଲାଗି ଏଇଟା ଆଜ୍ଞାକୁ ମୁଇଁ କହୁଛେଁ, କିନ୍ତୁ ଛୁଆମାନଙ୍କର ବାର ବାର ଫୋନ୍ ଆଉଛେ, ସନ୍ଧ୍ୟା ସମୟ ହେଇଯାଉଛେ, ତ ଆମକୁ ବି ଜଲ୍ଦି ଜଲ୍ଦି ପହଞ୍ଚିବାର ଅଛି ଘରକେ। ଆମେ ଫାଇନାଲି ପହଞ୍ଚି ଗଲୁ ଫ୍ରୁଟ୍ସ ଠେଲା ନିକେ। ତ ସେନୁ ଫ୍ରୁଟ୍ସ ମାନେ ଯେନ୍ଟା ଭଲ୍ ଲାଗଲା, ସେନୁ ଧରା ଧରି ଏଇଟା କରୁଛୁ। ତିନିଟା ଚାରିଟା ଭେରାଇଟିର ସେଉ ଅଛେ। ତ ଆଜ୍ଞା ବାଛୁଛନ୍ ବି, ଆଉ ମୁଇଁ ବି ବାଛି ଲାଗଲି ବଲୁନ୍ ତ, କେନ୍ଟା ମିଠା ଲାଗ୍ବା, କେନ୍ଟା ଖଟା ବି ଲାଗ୍ସି। ତ ଇଥିର୍ ଆଗକେ ଯେନ୍ ଭିଡ଼ିଓଟା ଅଛେ ନା, ଆମେ ତ ଜଲ୍ଦି ଜଲ୍ଦି ବାହାରୁଛୁ, କିନ୍ତୁ କେତେ ବଡ଼ ପ୍ରୋବ୍ଲେମର ଫେସ୍ କଲୁ। ଆପଣମାନେ କଣ୍ଟିନ୍ୟୁ ଭିଡ଼ିଓରେ ଜୁଡ଼ି ରହିଥାଉନ୍, ତେବେ ଯାଇକରି ଜାନବେ। ଇନୁ ସେ ଆମର୍ ଦୁଃଖ ସମୟ ଷ୍ଟାର୍ଟ ହେଇଗଲା, ଯେନ୍ଟା କି ଆମେ ଏଇଟା ଅତାବିରାରେ ଠିଆ ହେଇଥିଲୁ, ଆଉ ଏ ଆଜ୍ଞା ଯାଇଥିଲେ ଆର ପଟକେ କ୍ଷୀର ନେବାର୍କେ, ଧରିକିରି ଆସିଲେ। ତାରପରେ ଯେତେ ଗାଡ଼ି ଷ୍ଟାର୍ଟ କଲେ, ବିଲକୁଲ ହିଁ ଗାଡ଼ି ଆଉ ଷ୍ଟାର୍ଟ ନାଇଁ ହେଲା। ଯାହା ହଉ, ସେ ପାଖରେ ଥିଲା ଗୁଟେ ମେକାନିକ୍ ଦୁକାନ, ଯେନୁ ଖରାପ ହେଲା ଯେ ଆମେ ବଞ୍ଚିଗଲୁ। କିନ୍ତୁ ଆମକୁ ଇନୁ ସମୟ ହେଇଗଲା 9ଟା ଉପରେ ହେଇଯାଇଥିଲା ନ। ବହୁତ ଚେଷ୍ଟା କଲେ ସେ ଭାଇମାନେ ଜଲ୍ଦି ଜଲ୍ଦି ହେବାର୍ କି, କିନ୍ତୁ ସବୁ ଦୁକାନ ବଜାର ଦେଖ ବନ୍ଦ ହେଇ ସାରିଥିଲା ନ। ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓଟା ତ ସମସ୍ତେ ଦେଖି ସାରଲନ, ଏନ୍ଜୟ ବି କରି ସାରଲନ। ଛୋଟ ଛୋଟ ଆକାରେ ଗୁଟେ ଗୁଟେ କମେଣ୍ଟ ଦବ। ବହୁତ ସାରା ନୂଆ ସବସ୍କ୍ରାଇବର ଜୁଡ଼ି ହେଇଯାଅ, ସମସ୍ତଙ୍କୁ ଦିଲ ସେ ସ୍ୱାଗତ କରମି। ସମସ୍ତଙ୍କର ପୁରୁଣା ଭିଡ଼ିଓ ମାନେ ବି ଦେଖିବେ ଆଉ ଏନ୍ଜୟ କରବେ। ଆଉ ଛୋଟ ଛୋଟ ଆକାରେ ଗୁଟେ ଗୁଟେ କମେଣ୍ଟ ଦେବେ। ଆଉ କାଲି ସନ୍ଧ୍ୟାରେ ମୁଇଁ ଭିଡ଼ିଓଟା ଅପଲୋଡ଼ କରମି ବୋଲିଥିଲି, ଆଉ ପହଞ୍ଚି ନା ପାରିଲି। କେନ୍ କାରଣ ଲାଗି ପହଞ୍ଚି ନା ପାରିଲି, ଆପଣମାନେ ଭିଡ଼ିଓରେ ଦେଖି ସାରଲେନ। ଆଉ ଯେନ୍ ପ୍ରୋବ୍ଲେମର ଫେସ୍ କଲୁ ଆମେ, ତ ପହଞ୍ଚୁ ପହଞ୍ଚୁ ରାତି 9:30 ହେଲା। ଆଉ ଭିଡ଼ିଓ ଅପଲୋଡ଼ କରବାର ପେସେନ୍ସ ହିଁ ନଥାଇ, କାଁ କରି ବେଲେ ବହୁତ ଗରମ ବି ଲାଗୁଥିଲା। ଆଉ ସେନୁ ଜଗି ଜଗି କରି, ବସି ବସି କରି ଯେନୁ ଗାଡ଼ି ସଜା ହେଲା ନା, ସେନୁ ମୋର୍ ପେସେନ୍ସ ପୁରା ଢିଲା ହେଇଯାଇଥିଲା ନ। ଆପଣମାନେ ଦେଖିଲେ ମୁଇଁ କେଡ଼େ ସୁନ୍ଦର କ୍ୟୁଟ୍ ବେବିଟେ ବି ଆପଣମାନଙ୍କୁ ଭିଡ଼ିଓରେ ଦେଖାଲି। ସେଟା ହଉଛନ୍ ମୋର୍ ବେଷ୍ଟ ଫ୍ରେଣ୍ଡ, ମୋର୍ ବେଷ୍ଟି। ଆଉ ଆମେ ଦୁହେଁ ଦୁହିଁକର୍ ଜୀବନ, ଆଉ ତାଙ୍କର୍ ସେକେଣ୍ଡ ବେବି ଆଏ ସେଟା। ଆଉ ବହୁତ କ୍ୟୁଟ୍ ହେଇଛେ ଆଉ ବହୁତ ଆକ୍ଟିଭ ବି ହେଇଛେ ସେ। ଆଉ ଅଛେ ସେ 3 କେଜି 400 ଥିଲା ଜନ୍ମ ହେଲା ବେଲେ। ଆଉ ଆମେ ଦୁଇ ବେଷ୍ଟି ବହୁତ ବେଷ୍ଟ ଫ୍ରେଣ୍ଡ, ଆଉ ଯେନ୍ଟାକି ସୁଖ ଦୁଃଖ ସବୁବେଲେ ସାଥିରେ ଥିଲୁ, ଛଡ଼ାଛୁଡ଼ି ବି ନାଇଁ ହଉଥି। ତାଙ୍କର୍ ଘରେ ମୁଇଁ ସବୁବେଲେ ରହୁଥିଲି, ସେ ଆମର୍ ଘରକେ ଆସିକି ରହୁଥିଲେ। କିନ୍ତୁ ଆଜି ଦେଖୁନ୍, କର୍ମ ଜଞ୍ଜାଲରେ ସମସ୍ତେ ବାନ୍ଧି ହେଇଗଲୁ, ଯେନ୍ଟାକି ଆଉ ଭେଟ ବି ଆମେ ପଡ଼ି ନାଇଁ ପାରବାର୍। ଖାଲି ଫୋନ୍ରେ କେତେ କେତେ ଦିନରେ ଥରେ ଲେଖା କଥା ହେସୁ ବଲୁନ୍ ତ। ତ ଠିକ୍ ଅଛେ ଫ୍ରେଣ୍ଡ, ମୁଇଁ ଆଉ ବକ୍ ବକ୍ ଆଜି କିଛି ବି ନାଇଁ ହଏ, କେନ୍ତା ବେଲେ ମତେ ସେକେଣ୍ଡ ଭିଡ଼ିଓ ଲାଗି ପ୍ରିପାରେସନ୍ କରବାର୍ ଅଛେ। ତ ଆପଣମାନେ ବହୁତ ସାରା ଭଲ ପାଇବାଟା ଆଜିକା ଦେବେ ପ୍ଲିଜ୍। ସମସ୍ତେ ଯେନ୍ମାନେ ଆଜି ମୋର୍ ଭିଡ଼ିଓକେ ଲାଇକ୍ କରବ, ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବ, ସବସ୍କ୍ରାଇବ୍ କରବ, ଟିଙ୍ଗ ଟିଙ୍ଗ ବେଲ୍କେ ବଜେଇ ଦେବ। ଟାଟା, bye bye, love you friend.